ପାଗଲ ଗୁଡ଼ା ବି ଆମର ପଡ଼ାତେ ଅଛନ୍। କେନ୍ତା ହଉଛେ ଯେ, ମାନେ ପବନ ଦଉଛେ ଦେଖ ଅଚାନକ। ମୁଇଁ ତ ଶୁଇଥିଲି ଭିତରେ, ବାକି ବାହାରି ଗଲି। ଆର୍ ଦେଖ କେନ୍ ପବନ ଦଉଛେ ଯେ ଦେଖ କି ହାବା, ଆଉ ବାକି ଆମର ପିପେଲ ଗଛେ ଦେଖ କିଛି ପତର ନି ବଚି। ଗାନା ଗୁଟେ ଗା। जानम तेरे लिए रात दिन ऐसी हवा चल रही, ऐसी हवा चल रही है, हवा अच्छा लग रही है। ମୁଇଁ ଚିକେନ୍ ବନାମି କହୁଥିଲି, ଦେଖଲା ବେଲେ ଯେ ଆମର୍ ଘରେ ଲାଇନ୍ ନି ନ, ଲାଇନ୍ ପଲେଇଗଲା। ତ ଚલો ଲାଇନ୍ ଆସଲା ବାଦ ଯାଇକରି ମୁଇଁ ଚିକେନ୍ ବନାମି। ନ ଗରମ ମସଲା, ମାନେ ଗରମ ମସଲା ଗୁଟାଟାକ ଆଉ ତେଜପତ୍ତା ଦେଇଛେଁ, ତାନୁ ଚଲୋ ବନାମା ଆଉ କାଣା। ମୋର୍ ମସଲା କଷି ହଉଛେ, ତାର୍ ବାଦ ଲଗାବି ଚିକେନ୍। ତ ମୋର୍ ଚିକେନ୍ ବନିକିରା କିଛି ଏନ୍ତା ଦିଶୁଛେ ଦେଖ। ଆଚ୍ଛା। ସାରିଲା ବାଦ ମୁଇଁ ଏଇଟା ପଢ଼ବା ଷ୍ଟାର୍ଟ କରଲି, ଆଉ ଚଲୋ ପଢ଼ମା। ଆଉ ଭିଡିଓଟା ଏତ୍କିରେ ଏଣ୍ଡ କରୁଛେଁ ମୁଇଁ।